ସଣ୍ଡେ ସ୍ପେଶାଲ, ସେଟା ବି ମଟନ୍ ଗୋଡ଼। ଭାଇ, ଖାଇଲେ କେନ୍ତି ଲାଗ୍ସି? ଓ ହୋ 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 ହୋ, କି ଟେଷ୍ଟ କୁହନି, ମସ୍ତ ଅଛେ ପୁରା। ଏକ୍ଚୁଆଲି ନାଇଁ, ସଣ୍ଡେ ସ୍ପେଶାଲ। ଜୁହାର କଳାହାଣ୍ଡି। ଆଜି ମକେ ନାଇଁ ସେ ଜୟଶ୍ରୀ ଗୋଟେ ଚ୍ୟାଲେଞ୍ଜ ଦେଇଛେ ଯେ ତମେ ରାନ୍ଧି ପାରବ କି ବୋଲିକରି। ବୋଲେ ଭାତ ବି ରାନ୍ଧବି, ଡାଲି ବି ରାନ୍ଧବି ଆର୍ ମଟନ୍ ବି ରାନ୍ଧବି। ବୋଲେ ଆଜି ମଟନ୍ ଆଇଟମ୍ ବି ଗୋଟେ। ଆଉ ସେନେ ନାଇଁ ସେ କି ଇ ସବୁ ଯାକ ଆଇଟମ୍ ମାନେ ପଡ଼ବା: ପିଆଜ, ଟମାଟର, ଧନିଆ ପତର, କଞ୍ଚା ମିର୍ଚା ଆଉ ମେଥି, ଏଟା ବି ପକାମା, ହେଲା ତ। ଆର୍ ମସଲାରେ ଇ ସବୁ ଜିନିଷ୍ ମାନେ ଦେଖିଦିଅନ୍, ସବୁ ଯାକ ମସଲା ଗୁଣ୍ଡ ମାନେ ଅଛେ। ଆର୍ ଗୋଟା ମସଲା ବି ପକେଇଦେମା। ଏଟା ମାନେ ଗୋଟା ମସଲା ଏତ୍କି ପକେଇଦେମା। ଚାଲନ୍, ଆଗ ଭାତ୍ ହଉ ହଉ ନାଇଁ ସେ କି ଆମର୍ କାର୍ଯ୍ୟକ୍ରମ ଆରମ୍ଭ କରିଦେମା। ତ ଟିକେ ଆଗ ଡାଲି ବସେଇଦେମା ଆମେ। ଡାଲି, ଭାତ୍, ମଟନ୍ କର୍ମା। ମଟନ୍ ଆଳୁ ମିଶାମା କି? ଆଳୁ ମିଶେଇଲେ ଭଲ୍ ଲାଗ୍ବା। ଚାଲନ୍, ଟିକେ ଆଳୁ ମିଶେଇ ଦେଇକରି ମଟନ୍ କରିଦେମା। ମଟନ୍ କରିଟା ଟିକେ କରିଦେମା। ଫାର୍ଷ୍ଟ ଟିକେ ଡାଲି ବସେଇଦେମା ଆଗ। ଡାଲି ହେଇଯାଉ, ସାନ୍ ସାନ୍ ଲୋକମାନେ ଖାଏବା ଲାଗି। ଭାତ୍ ହଉ ହଉ ନାଇକି ଆମର୍ ଡାଲି ବି ଆର୍ ମଟନ୍ ବି ହେଇଯାଇଥିବା ରେଡ଼ି ପୁରା। ରେଡ଼ି ହେଇଗଲା ଆମର୍ ଭାତ, ଭାତ ପୁରା ରେଡ଼ି ହେଇଗଲା। ଏବେ ଆମର୍ ଡାଲି, ଏଟା ଡାଲି ବି ବସିଛେ। ଆଉ ଏଟା ହେଲା ସବୁ ଆଇଟମ୍ ମାନେ କଟା ବି ହେଇଗଲା, ପୁରା କ୍ଲିନ୍ ସବୁ ଯାକ ଆଇଟମ୍। ଆଉ ଏଟା ମସଲା ଆଇଟମ୍, ବୋଇଲେ ଯେନ୍ଟା କି ସବୁ ଯାକ ମିକ୍ସ କରିଛେ, ଯେତ୍କି ମସଲା ଗୁଣ୍ଡ ମାନେ ଦେଖେଇଥିଲି ନା, ସବୁ ମିକ୍ସ କରିଦେଇଛେ। ଆଉ ପାନି ଟିକେ ପକେଇ କରି ମିକ୍ସ କରି ରଖିଦେଇଛେ ଆଗରୁ ଏକା, ବୋଇଲେ ଆମକେ ଟିକେ ଝମେଲା ବି ନାଇଁ ପଡ଼େ ନା କଟାକୁଟି କରବା ଲାଗି। ଆର୍ ଇ ଖାଲି ଗୋଟା ମସଲା ଟିକେ ଟିକେ ଆମେ ପକେଇଦେମା ମଟନ୍ରେ, ସେଟା ବି। ଡାଲି ବି ହେଇଗଲା ଆମର୍। ମସଲା, ଯେନ୍ ମସଲା ଏଟା ମିକ୍ସ କରିଥିଲୁ, ସେନେ ଅଦା ଲସୁନ୍ ପେଷ୍ଟଟା ବି ଆମେ ପକେଇଦେମା। ପକେଇ କରି ଟିକେ ଘାଣ୍ଟି ଦେମା ଟିକେ, ଆର୍ ଘାଣ୍ଟି କରି ରଖିଦେଇଥିମା। ତାପରେ ମଟନ୍କେ ବି ଭାଇ ଟିକେ ଭଲସେ ଧୋଇବେ, ବୁଝିପାରିଲେ କି ନାଇଁ? ମଟନ୍ କରି ଅଛେ, ମଟନ୍ ଫଟନ୍ ସବୁ ଯାକ। ଏବେ ପ୍ରେସର ବସେଇଦେମା ଆଉ ମଟନ୍ ରୋଷେଇ କର୍ମା। ଗରମ ହେଲା ପରେ ନାଇକି ଆଗ ସୋରିଷ ତେଲ୍ ଟିକେ ପକେଇଦେମା। କାଏଁଯେ କି ସୋରିଷ ତେଲ୍ରେ ନାଇଁ ସେ କି ମଟନ୍ ରାନ୍ଧଲେ ଟେଷ୍ଟ ଲାଗ୍ସି। ମଟନ୍ ହଉ କି ଚିକେନ୍ ହଉ, ସୋରିଷ ତେଲ୍ରେ ରାନ୍ଧଲେ ବହୁତ ଭଲ୍ ଲାଗ୍ସି ବି। ସେଥିର୍ ଲାଗି ସୋରିଷ ତେଲ୍ ୟୁଜ୍ କର୍ମା ଆମେ। ତେଲ୍ ଗରମ ହେଇସାରଲା ପରେ ନାଇଁ ସେ କି ତେଜ୍ ପତର୍ ଟିକେ ପକେଇଦେମା। ଆର୍ କାଣା କି ମୁଇଁ ଟିକେ ଧନିଆ ପକେଇସି। ସବୁ ଲୋକ୍ ତ ଜିରା ପକେଇସନ୍, ମକେ ଟିକେ ଧନିଆ ପକାବା ଲାଗି ବହୁତ ବଢ଼ିଆ ଲାଗ୍ସି। ଆର୍ ଧନିଆ ଟିକେ ଟେଷ୍ଟ ଅଲଗା ଅଛେ ତାର୍ ଗୋଟେ। ଟିକେ ହେଇ ସାରଲା ପରେ ନାଇଁ ସେ କି ଗୋଟା ମସଲା ଯାହା କରିଥିଲେ ନାଇଁ କି ଗୋଟା ମସଲା ପକେଇଦେମା ଇନେ। ପିଆଜ ବି ପକେଇଦେମା ଇନେ। ପିଆଜ ପକେଇ କରି ନାଇଁ ସେ କି ତାକେ ଟିକେ ମସ୍ତ ଭଲ୍ କରି ଟିକେ ମିକ୍ସ କରିଦେମା। ମଝି ମଝିରେ ଟିକେ ପିଆଜକେ ଟିକେ ଦେଖୁଥିବାକେ ପଡ଼ବା କେନ୍ ହିସାବରେ ବୋଇଲେ ଲାଲ୍ ହେଲା କି ନି ବୋଲିକରି ତାକେ ଟିକେ ଭଲସେ ଦେଖୁଥିବାକେ ପଡ଼ବା। ପିଆଜ ତ ପୁରା ରେଡ଼ି ହେଇକରି ଅଛେ। ଏବେ ମସଲାଟା ଯାହା ବନେଇଥିଲୁ ଆମେ, ସେ ମସଲାଟା ଆମେ ଇନେ ପକେଇଦେମା। ପକାଲା ପରେ କାଣା କି ଟିକେ ଟିକେ ରହିଯାଇସି, ତ ରହିଗଲେ ନାଇଁ ସେ କି ତାକେ ଟିକେ ଭଲସେ ପାଣି ଟିକେ ଦେଇ ଦେଇ କରି ତାକେ ପକେଇଦେମା ଇନେ ମସଲାଟା। କାଏଁଯେ କି ଯେତ୍କି ମସଲା କରିଥିଲୁ ଆମେ ସେ ହିସାବରେ ଠିକ୍ ଅଛେ ତ, ସେଥିର୍ ଲାଗି। ଏବେ ମସଲାକେ ଆମେ ଭଲସେ ମିକ୍ସ କର୍ମା, ଯେନ୍ତେ ଯେ ଟିକେ କଡ଼କ ରହେବା, ଟିକେ ଭଲ୍ ରହେବା ବୋଲିକରି। ଟିକେ ଦେଖି ଦେଖି କରି ଘାଟବାକେ ପଡ଼ବା ତାକେ, ଭଲସେ ଟିକେ ମିକ୍ସ କରୁଥିବାକେ ପଡ଼ବା। ମସଲାରେ ନାଇଁ ସେ କି ମେଥି ଟିକେ ପକେଇଦେମା ଆମେ। ମସଲାରେ ମେଥି ଟିକେ ପକେଇ ଦେଇ ସାରଲେ, କମ୍ ପକାମା, ବେଶୀ ପକାମା ନାଇଁ, ନାହେଲେ ପିତା ପିତା ଲାଗ୍ବା। କମ୍ ପକେଇ କରି ତାକେ ମିକ୍ସ କରିଦେମା। ସେଟା ମେଥି ବି ସିଝୁଥାଉ। ପୁରା ରେଡ଼ି ହେଇଗଲା ନା, ଟିକେ ଦେଖନ୍, ଅଏଲ୍ ବି ଛାଡ଼ି ଆଇଲା ନା। ଟମାଟୋଟା ପକେଇଦେମା ଆମେ। ଟମାଟୋ ସାଙ୍ଗେ ଏଖାନ୍ ନାଇଁ ସେ କି ଧନିଆ ପତର ନଡ଼ା ତାକେ ମିକ୍ସ କର୍ମା। ଆର୍ ମିକ୍ସ କରିଦେମା ପୁରା ଭଲସେ। ତଲ୍ ଆଡ଼େ ଟିକେ ଟିକେ ଲାଗୁଥିବା, ଟିକେ ପୁରା ଖାଲି ମିକ୍ସ କରିଦେମା। ଆଉ ବଢ଼ିଆ ରହେବା ପୁରା ଏଇଟା। ଏମିତି ମିକ୍ସ କରିଦେଇ ସାରଲା ପରେ ମସଲାକେ ନାଇଁ ସେ କିରି ପୁରା କଡ଼କ କରି ଭାଜବେ। ବୋଇଲେ କଡ଼କ କରି ଭାଜବେ ବୋଇଲେ ଟିକେ ମସଲା ଟିକେ ଲାଗଲା ଲାଗଲା ପରା ହେଲେ ନାଇଁ ସେ କି ତାର୍ ଗୋଟେ ଟେଷ୍ଟ ରହିସି। ଆର୍ ପାଣି ଟିକେ ଜଲ୍ଦି ନାଇଁ ପକାଇବେ ମସଲାରେ, ବୋଇଲେ ସେଟା ଏକା ଟେଷ୍ଟ ଲାଗ୍ସି ପୁରା। ଯେ ମସଲା ପୁଡ଼ି ଯିବା ନା ପରା ଲାଗୁଛେ ବୋଇଲେ ପାଣି ଟିକେ ପରା ଆଡ଼୍ କରିପାରବେ, ବେଶୀ ତ ନାଇଁ କରବେ ଆଡ଼୍, ଟିକେ ପରା ବି ଆଡ଼୍ କରବେ। ଗରମ ପାଣି ଆଡ଼୍ କଲେ ବହୁତ ବଢ଼ିଆ ରହେବା ସେଟା। ଆର୍ ତାକେ ଟିକେ ମିକ୍ସ କରିଦେଉଥିବେ ଭଲସେ। ମସଲା ପୁରା ରେଡ଼ି ହେଇଯାଇଛେ, ତ କଞ୍ଚା ମିର୍ଚାଟା ପକେଇଦେମା। କଞ୍ଚା ମିର୍ଚା ପକେଇ ସାରଲା ପରେ ତାର୍ ସଙ୍ଗେ ସଙ୍ଗେ ମଟନ୍କେ ବି ଆମେ ପକେଇଦେମା ଇନେ। ଆର୍ ଭଲସେ ତାକେ ମିକ୍ସ କର୍ମା। କାଏଁଯେ କଞ୍ଚା ମିର୍ଚା ପକେଇଲୁ ବୋଇଲେ ବେଶୀ ରାଗ୍ ନାଇଁ ହୁଏ, ଛୁଆମାନେ ବି ଖାଇ ପାରବେ ବୋଲିକରି ଏକା ଇ ଜିନିଷଟା କରାଯାଉଛେ। ଆଗରୁ ତ ମସଲା ସଙ୍ଗେ ବି ଲୁନ୍ ଟିକେ ପକେଇଥିଲୁ, ଏବେ ବି ଲୁନ୍ ଟିକେ ପକେଇଦେମା। ଲୁନ୍ ପକେଇ ସରଲା ପରେ ଆଲୁ ଦୁଇଟା ପକେମା, ବେଶୀ ନାଇଁ, ଦୁଇଟାକେ ଚାର୍ ଫାଲ୍ କରିଦେମା, ଆଉ ସେଟା ହିଁ ପକେମା। କାଏଁଯେ କି ଆଲୁ ଛୁଆମାନେ ବି ଖାଇ ପାରବେ, ତ ସେଥିର୍ ଲାଗି ଏଖା ଆଲୁ ପକାବାଟା। ତାପରେ ଆଲୁ ସଙ୍ଗେ ଭଲସେ ମିକ୍ସ କରିଦେମା ତାକେ। ଲାଗି ନେଇସି କି ପ୍ଲେଟ୍ ଗୋଟେ ଗୁଡ଼େଇ କରି ରଖିଦେଇଥିମା ଆମେ। ରେଡ଼ି ହେଇକରି ଅଛେ। ତ ମଟନ୍ ବସିଛେ ଏଇ ଜାଗାରେ, ଆଉ ଡାଲି ଗୋଟେ ଭଲ୍ ଛୁଙ୍କ ଗୋଟେ ଦେମା ଏଇନେ। ଦେଲେ ଏଖା ହେବା, ବୋଲେ ଫୁଟାବାଟା। ଓହୋ ହୋ ହୋ, ଆର୍ କାଁ କାଣା ଅଛେ? ଜିରା ବି ଟିକେ ଅଛେ, କଞ୍ଚା ମିର୍ଚା, ଶୁଖା ମିର୍ଚା ବି ଅଛେ, ଆରୁ ମିର୍ସିଙ୍ଗା ପତର୍ ଅଛେ। ତାକେ ଟିକେ ଭଲସେ କଡ଼କଡ଼େଇ ଦେମା ପୁରା। ଓ ଧୂଆଁ ଧୂଆଁ। ଡାଇରେକ୍ଟ ଡାଲିରେ ପକେଇଦେମା ଆରୁ ଗୋଳେଇ ଦେମା। ଭାବୁଛ କି ହେଲା ନା ବୋଲିକରି, ସବୁ ହେଲା ନା ଯେ ଟିକେ ଅଧୁରା ରହିଯାଇଛେ ନା। ଧନିଆ ପତ୍ର ଟିକେ ପକେଇଦେମା ନା, ଧନିଆ ପତ୍ର ଟିକେ ପକେଇଲେ ଆର୍ ଟିକେ ଟେଷ୍ଟ ଲାଗ୍ସି। ତାପରେ ତାକେ ଭଲସେ ଗୁଡ଼େଇ କରି ରଖିଦେଇଥିମା। ଆର୍ ଇଆଡ଼େ ନେସିକି ମଟନ୍କେ ଟିକେ ଖୁଲମା, ଟିକେ ଦେଖମା। ଆଜି ମଟନ୍ କାଢ଼ି କରି ନେସିକି ଟିକେ ଖୁଲା ଖୁଲି କରି କରି ତାକେ ଘାଟବାକେ ପଡ଼ବା। ଏମିତି ହେଇଛେ ଦେଖୁଛନ୍ ତ? ମସଲା ଠିକ୍ ପୁରା ପାଣି ଛାଡ଼ି ଆଉଛେ ନା? କାଢ଼ି କରି ନେସିକି ତାକେ ରଖିଦେବେ। ଆଉ ଏଇଟା କାଢ଼ି କରି ଦେଖି ଦେଖମା କେନ୍ତି ହେଇଛେ ବୋଲିକରି। ଆଉ ଗରମ ତ ଅଛେ ଭାଇ, କାଣା କହିବି, କେନ୍ତି ଗରମ। ଓ ମସ୍ତ ହେଇଛେ, ଦେଖୁଛନ୍ ତ ପୁରା। ଏବେ ନେସିକି ପୁରା ଶୁଖା ହେଇ ଆସଲା ନା, ଏବେ ପାଣି ପକେଇଦେମା। ପାଣି ବୋଇଲେ ଗରମ ପାଣିଟା। ଏମିତି ହେଇଛେ ଦେଖୁଛନ୍ ତ, ୱାଓ, ମସ୍ତ ହେଇଛେ ନା? ଅଏଲ୍ ବି ପୁରା ଛାଡ଼ି ଆସଲା ନା, ଦେଖୁଛନ୍ ତ? ମାନେ ଗରମ ପାଣି ଏଖା ପକାମା ଆମେ। ଯାହାକେ ଯେତ୍କି ଦରକାର ନାଇଁ କି ସେତ୍କି ଏଖା ପାଣି ପକାବ, ବେଶୀ ପାଣି ନାଇଁ ପକାବ। ଯଦି ଅଧିକା ଦରକାର ବୋଇଲେ ଅଧିକା ପକାଇବେ। ମଟନ୍ ନେସିକି ଜୁସ୍ ଟିକେ ଖାଇବ ବୋଇଲେ ବହୁତ ଭଲ୍ ଲାଗ୍ସି। ଆର୍ ଲଟପଟ ବି କଲେ ଭଲ୍ ଲାଗ୍ସି। ବାକି ମଟନ୍ ଆଳୁ ପକଉଛ ନା ଯେତେବେଲେ, ଆଳୁ ଜୁସ୍, ଆଳୁ ଆର୍ ମଟନ୍ ଜୁସ୍ ହେଇଥିବା ବୋଇଲେ ଟିକେ ଭଲ୍ ଲାଗ୍ସି। ପ୍ରେସର୍ ନେସିକି ଆମେ ବନ୍ଦ କରି ରଖିଦେମା ଇନେ। ପ୍ରେସର୍ଟା ବନ୍ଦ କରି ରଖିଦେମା। ଆଉ ବେଶୀ ନାଇଁ, ଚାର୍ ସିଟି, ଚାର୍ ସିଟିରେ ରେଡ଼ି। ଭୋକ୍ ବି ଲାଗଲା ନା, କେତେ ଜଲ୍ଦି ଜଲ୍ଦି ମଟନ୍ ହେଇଗଲେ ଖାଇଦେବି ଭାବୁଛେ ମୁଇଁ। ସିଆଡ଼େ ବି ଲେଟ୍ ହେଇଗଲା ନା ଭାବୁଛନ୍। ଇଟା ଏତ୍କି ଲେଟ୍ କରବ କି ଭାବୁଛନ୍ ମକେ। ଠିକ୍ ଅଛେ, ଟିକେ ୱେଟ୍ କରବାର୍ ପଡ଼୍ସି ନା, ଭଲ୍ ଜିନିଷ୍ ଖାଇବାର୍ ଲାଗି ଟିକେ ୱେଟ୍ କରବାର୍ ପଡ଼୍ସି। ରାଇଟ୍ କହୁଛେ ନା? ହେଇଗଲା ଚାର୍ ସିଟି, ପୁରା ରେଡ଼ି। ମଟନ୍ ପୁରା ରେଡ଼ି ହେଇଯାଇଛେ ଚାର୍ ସିଟି ହେଇକରି। ଏବେ ଖାଲି କାଢ଼ମା ଆର୍ ଦେଖମା କେନ୍ତି ଅଛେ ବୋଲିକରି। ମଟନ୍ ରେଡ଼ି ହେଇକରି ଅଛେ, ଦେଖମା କେନ୍ତି ହେଇଛେ ବୋଲିକରି। ବାଃ, ବଢ଼ିଆ ହେଇଛେ ପୁରା। ସଙ୍ଗେ ଧନିଆ ପତର୍ ଟିକେ ପକେଇଦେମା, ଗ୍ରୀନ୍ ଗ୍ରୀନ୍ ଟିକେ କରିଦେମା। ଆମର ମଟନ୍ ରେଡ଼ି। ମଟନ୍ ସଙ୍ଗେ ଉଷନା ଭାତ୍, ଡାଲି, ହରଡ଼ ଡାଲି, ଆଉ ଏଇଟା ଟିକେ ଜୁସ୍ ଆଣିଛେ, ଆଲୁ ଟିକେ ପକେଇ କରି। ଏବେ ଖାଇଲେ କେନ୍ତି ଲାଗ୍ବା ଦେଖମା। ଟିକେ ଲେଟ୍ ହେଇଗଲା, ବାକି ବହୁତ ବଢ଼ିଆ ହେଇଛେ। ଖାଇଲେ ଖାଲି କେନ୍ତି ଲାଗ୍ବା ଯେ ଟିକେ ଦେଖମା, ଟିକେ ଖାଇକରି ଦେଖି ଦେଖମା କେନ୍ତି ଲାଗୁଛେ ବୋଲିକରି। ସିଝିଛେ ବି, ବଢ଼ିଆ ସିଝିଛେ, ଦେଖୁଛନ୍ ତ। ଆଉ ଇ ହାଡ଼୍ ମଟନ୍ ଖାଇବେ ଆର୍ ଇଟା ଖାଇବେ, ଏକ ନମ୍ବର ଲାଗ୍ବା। ଲାଡ଼ୁ ବି ହେଇଛେ। କେନ୍ତି ହେଇଛେ ମାମା? କହିଦିଅ ଟିକେ। କାଣା କହେବ? ବଢ଼ିଆ ହେଇଛେ, ନାଇସ୍। ସେ ବି ଶିଖିଗଲା ନା, ଶିଖିଗଲା ନା, ଏନ୍ତି କରବାଟା ଶିଖିଗଲା ନା ସେ। ବୁଝିଲ କି ନା? ଦେଖ, ଏ ଦେଖୁଛ। ଇଆଡ଼େ ଶ୍ରୀନୁ ବି ଅଛେ। ଏଇଟା ଟିକେ କରିଦିଅ ତ, କେନ୍ତି ଲାଗୁଛେ? ଭଲ୍ ହେଇଛେ ନା? ହଁ? ୱାଓ।